ଜୁହାର, ଜୟ ମା ସମଲେଇ। ତ ମୋର୍ ମିନି ବ୍ଲଗ ଷ୍ଟାର୍ଟ ହେଇଗଲାନ, ଯେନ୍ତା କି କହିଥିଲି ଆପଣମାନକେ ସେ ଭିଡିଓରେ। ତ ମୁଇଁ ଆଜି ଯାଉଛେଁ CM programme. ତା CM ପ୍ରୋଗ୍ରାମଟା ହଉଛେ ଆମର୍ ମଣ୍ଡଲିଆ ଫିଲ୍ଡ। ମଣ୍ଡଲିଆ ଫିଲ୍ଡ ବେଲେ ତ ସବେ ଜାନିଥିବେ। ଦେଖ, ଏଇଟା ପଲେଇ ଆସ୍ଲୁ ମଣ୍ଡଲିଆ ଫିଲ୍ଡ। ଆର୍ ବାହାରୁ କିଛି ଏନ୍ତା ଦିଶୁଥିଲା ତାର୍ ଗେଟ୍ଟା। ତ ବାହାରୁ ଦେଖୁନ୍ ଦେଖୁନ୍ ଆମେ ଫେର୍ ଭିତରେ ଗନୁ ବେଲେ ଆଲୋକ ସାର୍‌ର ଟିମ୍ ଘରେ ସେନୁ ରେଡି ହେଇକରି ଥିଲେ। ରେଡି ହେଇକରି ଥିଲେ ବେଲେ ଟିକେ କଥାବାର୍ତ୍ତା ଲାଗୁନ୍ ଲାଗୁନ୍ ମୁଇଁ ଫେର୍ ଗନି ରେଡି ହେବାର୍ ଲାଗି। ତ ରେଡି ହେବାର୍ ଲାଗି ଗନି ବେଲେ ଧୁତି ପିନ୍ଧୁନ୍ ପିନ୍ଧୁନ୍ ନେଇକେ ଆଜ୍ଞା ଗୁଟେ ଭରଦର ପଲେଇ ଆଇଲେ ଆର୍ ତାକର୍ ଚେକିଂଟା ପୁରା ଷ୍ଟାର୍ଟ କରିଦେଲେ। ଚେକିଂ ତ କରବାର୍ ଜରୁରୀ ଏ, କାଏଁ ଯେ କି CM programme ଏ ନା ଭାଇ, ଛୁଟିଆ ମିଟିଆ ଥୋଡ଼ି ଏ ଯେ ନାଇଁ କରବେ। ତ ଫେର୍ ଷ୍ଟେଜ୍ ଆଡ଼େ ବୁଲିଗନି। ଦେଖ, ଏଟା ଷ୍ଟେଜ୍ ଏ, ସିଆଡ଼େ ଅଡିଏନ୍ସ ବସନ୍ ଆର୍ ଇଆଡ଼େ ସାଉଣ୍ଡ ସିଷ୍ଟମ୍ ବାଲେ। ତ ଦେଖୁନ୍ ଦେଖୁନ୍ ଆମର୍ ଭରଣୀ କଲା ପରିଷଦ ବାଲେ ବି ପହଞ୍ଚି ଗଲେ। ଆର୍ ଭରଣୀ କଲା ପରିଷଦର ଆମର୍ ଛୁଆମାନକୁ ତ ଜାନିଛ କେତେ କମେଡିଆନ୍, ତାକର୍ ସାଙ୍ଗେ ଟିକେ କଥା ଲାଗନି ଆର୍ ଗନି ଷ୍ଟେଜ୍ ଆଡ଼େ ବେଲେ ନାଚ ଗୀତ ଷ୍ଟାର୍ଟ ହେଇଯାଇଥିଲାନ। ସେନୁ ଦେଖୁନ୍ ଦେଖୁନ୍ ଫେର୍ ରୋଶନ ଭାଇ ପହଞ୍ଚି ଆଇଲେ, କିବୋର୍ଡ ବଜା ଛାଡ଼ି ବଇଁଶୀ ଫୁକିଲେନ, ଦେଖୁଛ କି ନି, ମରି ବରି ବୁଆ। ତାପରେ ପ୍ରୋଗ୍ରାମ ସରଲା କି।